Hello friends, good morning. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ବହୁତ ବହୁତ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆର୍ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଉ ଆଜି ଇଟା ଟାଇମ୍ ହେଇଗଲାନ, 6 ବାଜିଗଲାନ, ଆମେ ରେଡ଼ି ହେଇଗଲୁନ। ଆଉ ଆଜି ନିନିକେ ନଉଛୁଁ ବରପାଲି। କାଁ କରି ବୋଇଲେ ରାତିରେ କାନ୍ଦଲା କେତେଟେ, ଦାଁତ୍ ଦରଦ୍ ହଉଛେ ବୋଲି। ଥରେ ଦେଖେଇଥିନୁ ବିନକାରେ, ବାକି କିନି ଦାଁତ୍ ଡକ୍ଟରେ ଦେଖେଇଦେବ ବୋଇଲେ ଏଇଟା ଚାରି ଜଣ ମିଶିକିରି ନଉଛୁ ଆମେ ବିନକା। ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ। ଯେନ୍‌ମାନେ ବି ଚ୍ୟାନେଲ୍‌ରେ ନୂଆ, ସବସ୍କ୍ରାଇବ୍ କରିଦେବେ ଜଲ୍ଦି ଜଲ୍ଦି ଯାଇକରି। ଆଉ ଇଟା ଆମେ ବାହାରିକିରି ପଲେଇ ଆସ୍ଲୁନ। ରାସ୍ତାରେ ବାଇକ୍‌ରେ ଇଟା ଯାଉଛୁ, ନିନି ବସିଛେ ମଝି, ତାହାକେ ଭୁର୍ତେଇ ଭୁର୍ତେଇ ନେବାକେ ପଡୁଛେ। ମତେ ଇଞ୍ଜେକ୍ସନ୍ ଦେବେ, ଇଞ୍ଜେକ୍ସନ୍ ଦେବେ ବୋଲୁଛେ। ହେଟା ଦାଁତ୍‌କେ ଛାପକି ଦଉଛେ ବି, ଦରଦ୍ ହଉଛେ ବୋଧେ। ତ ମୁଇଁ ଇ ଯେନ୍ ଡକ୍ଟର୍ ନିକେ ଯାଉଛୁ ନାଇଁ କାଁ, ମୁଇଁ ସେ ଡକ୍ଟର୍ ନ ଯାଇଥିନି ଆଉ ଦାଁତ୍ ଲଗେଇଥିନି। ତ ହେଟା ପଛେ ତାର୍ ମା ବାପା ବି ଆସୁଛନ୍ ବାଇକ୍‌ରେ, ଚାରି ଜଣ ଯାକ ଯାଉଛୁଁ। ଆମର୍ ପଛେ ସେମାନେ ଆଉଛନ୍। ସେମାନେ ନାଇଁ ଦେଖି ସେ ଜାଗା, ତ ହେଥିର୍ଲାଗି ଚାରି ଜଣ ମିଶିକିରି ଯାଉଛୁଁ। ଆଉ ମୁଇଁ କିନି ହେ ଡକ୍ଟର୍ ନିକେ ଯାଇଥିନି, ମୋର୍ ଦାଁତ୍ ଖରାପ୍ ଥିଲା ଯେ, ଆଉ ଦାଁତ୍ ହେଥିରେ ହେନୁ ମୁଇଁ ଲଗେଇଥିନି। ତ ସବୁ ଜାନିଥିଲୁ ବୋଇଲେ ହେଥିର୍ଲାଗି ସମସ୍ତେ ଯାଉଛୁଁ। ତ ଦେଖୁନ୍, ପହଞ୍ଚି ପରଲୁ ଆମେ ବରପାଲି। ତ ଆମେ 7:30କେ ନ ପହଞ୍ଚି ଯାଇଥିଲୁନ, ତ 9 ବଜେ କାନ ଖୁଲବା, ତ ହେଥିର୍ଲାଗି ଇଟା ପହଞ୍ଚି ପରଲୁ ସମସ୍ତେ। ଆର୍ ଆଜ୍ଞା ହାଡ଼େ ଫୋନ୍ କରୁଛନ୍ ଡକ୍ଟର୍‌କେ ଯେ ଦୁରିଆରୁ ଆସିଛୁଁ ଆମେ, ଆର୍ ଜଲ୍ଦି ଆସିକି ଟିକେ ଦେଖିଦଉନ୍ ଯେ ପଲାବେ, ନାହେଲେ ଖରା ହେବା, ଛୁଆ ଧରିକରି ଆଇଛୁଁ ବୋଲି ହେଟା ଅଟକିକରି ଫୋନ୍ କରୁଛନ୍। ଆଉ ତାପରେ ଆମେ କିଛି ଖାଇକିରି ନା ଆସି, ତ ଖାନା ଉନା ଟିକେ କର୍ମା ବୋଇଲୁ। ଆଉ ହେ ହସ୍ପିଟାଲ୍ ସାମ୍ନାରେ ଏକା ହିଁ ସେଟା ଗୁପ୍ତା ବୋଇଲେ ଇଟା ଖାନା ଉନା ବି ସର୍ଲା। ଇନ ଗୁଟେ କିନି ହନୁମାନ ମନ୍ଦିରଟେ ଥିଲା ବୋଇଲେ ସେନ ହେଟା ବାକି ତାଲା ଦିଆ ହେଇଥିଲା। ହେନ ବସିକି ନିନି ସାଙ୍ଗେ ଫଟୋ ଟିକେ ହଉଥିଲୁ, ଫଟୋ କର୍ ବୋଇଲେ ହେଟା ବିନି ଭିଡ଼ିଓ କରିଛେ। ତ ବୁଲାବୁଲି ଟିକେ ସବୁଆଡ଼େ କରିଦେନୁ। 8:30କେ ଆସ୍ଲା ସେ ଡକ୍ଟର୍ ଫିର୍ ବି। ତ ଆମର୍ ସବୁ କାମ୍ ସରିକିରି ବୁଲାବୁଲି କରିଦେଉଥିସୁଁ ବୋଇଲୁ। ଆଉ ଇଟା ହସ୍ପିଟାଲ୍ ଭିତରକେ ବି ପଲେଇ ଯାଇଛୁଁ ଆମେ ଦେଖବାର୍ ଲାଗି। ତ ଇଫାଲେ ଇଟା ଡକ୍ଟର୍ ମାନେ ରହେସନ୍, ଆଉ ଯେନ୍ ସଖାଲୁ ଟିକେ ଟିକେ ଦେଖସନ୍ ନାଇଁ କାଁ, ଇନ ଦେଖସନ୍, ଇ ଲାଇନ୍‌ରେ ଇଟା ରହେସନ୍ ଡକ୍ଟର୍ ମାନେ। ତ ସେ ଲାଇନ୍‌କେ ଇଟା ପଲେଇ ଯାଇଛୁଁ ଟିକେ। ଭଲ୍ ଲାଗ୍ସି ମତେ। ଆମେ କିନି, ଆଘୁ ଆମର୍ ହେନ ମୋର୍ ମା ଘର୍‌ରେ ବୋଲୁନ୍ ତ, ସମସ୍ତେ ପୁରା ବରପାଲି ଆଡ଼େ ଦେଖା ଦୁଖି ସମସ୍ତେ। ତ ବିହା ହେଇସାରଲା ଉତରୁ ମୁଇଁ ଆର୍ ହିଆଡ଼େ ନାଇଁ ଯିବାର୍ କିନ। ଫିର୍ ବି ଆମର୍ ସାନ୍ ବାବୁକେ ନଉଥିନୁ ଦେଖି। ତ ଇ ଲାଇନ୍‌ରେ ଇଟା ରହେସନ୍ ଡକ୍ଟର୍ ମାନେ, ତାକର୍ କ୍ୱାର୍ଟର୍ ଅଛି। ଆଉ ସେ ଦୁଇ ଭାଇ ସିଆଡ଼େ ଅଛନ୍, ଆଉ ବିନି, ମୁଇଁ ଆର୍ ଆମର୍ ନିନିକେ ଇଟା ବୁଲୁଛୁ। ବିନି କେଭେ ନାଇଁ ଆସିଥାଇ ଇନ ବରପାଲି, ବୋଇଲେ ମୁଇଁ ହେଟା ସବୁଆଡ଼େ ଟିକେ ବୁଲି ବୁଲା ଦଉଛେଁ। ଇଟା ମେଡିକାଲ୍‌ର ସବୁଆଡ଼େ ଇଟା କ୍ୱାର୍ଟର୍ ମାନେ, କ୍ୱାର୍ଟର୍ ମାନେ ବୋଇଲେ, ଇ ଲେଫ୍ଟ ସାଇଡ୍ ଯେନ୍ ଅଛି ହେଟା ଡେଲିଭରି କ୍ୱାର୍ଟର୍, ସିଆଡ଼େ ଯେନ୍ ଅଛି ହେଟା OPD ଏ, ହେନ୍ତା କରି କେବିନ୍ ଫେର୍ ଅଛି ହିଆଡ଼େ। ତ ଇଟା ହିଁ ଡେଣ୍ଟିଷ୍ଟର ଉପରେ ପୁରା ରହେସି। ତ ଆମେ ପହଞ୍ଚି ଆସିଛୁ। ଆଉ ଦେଖା ଦୁଖି ବି କରିଦେଲୁ, ମେଡିସିନ୍ ପତର୍ ହେଟା ତାର୍ ତଲେ ଅଛି, ହେଟା ଘିନୁଛେ, ଦିଅର୍ ଘିନୁଛନ୍। ତ ଦେଖା ଦୁଖି ସବୁ ସରିକରି ଆମେ ଏଟା ଫିର୍ ଫିରି ଆସୁଛୁଁ। ଆର୍ ଟ୍ରାକ୍ ପଡ଼୍ସି କିନି ଯେ ଆଜି ବଲବାକେ ଦେଖୁନ୍ ତ ଟ୍ରେନ୍ ଗେଟ୍ ନାଇଁ ପଡ଼ି। ଆମର୍ ନିନିକେ ଦେଖାମୁ ବୋଲୁଥିନୁ ଯେ କିନି ଆଜି ବଲବାକେ ନାଇଁ ପଡ଼ି, ଗଲା ବେଲେ ବି ନାଇଁ ପଡ଼ି, ଆସ୍ଲା ବେଲେ ବି ନାଇଁ ପଡ଼ି। ତ ଆମେ ଆଉ ବେଶୀ ନାଇଁ ଅଟକିନ, ଜଲ୍ଦି ଜଲ୍ଦି ପଲେଇ ଆଇଲୁ। କାଁ କରି ବଏଲେ ଖରା ହେବା ଫିର୍, ଧୁରିଆଟା କେନ୍ତା ଖରା ହଉଛି। ତ ଦେଖ, ଗଲୁ ଯେନ୍, ଅଟକିକରି ନାସ୍ତା ପାନି ସବୁ ସାରିଦେଲୁ, ନାଇଁ ଖାଇ ପିଇକରି ଯାଇ। ଆଉ ଖାଇସାରିଲା ପରେ ବୁଲାବୁଲି ଟିକେ କରିଛୁ କି ନାଇଁ କରି, 10-15 ମିନିଟ୍, ଡକ୍ଟର୍ ଆସ୍ଲା। ଡକ୍ଟର୍ ଆସ୍ଲା, ଦେଖିକରି କିନି ଫିର୍ ହେଟା ସିଧାନ ପଲେଇ ଆସ୍ଲୁ। ତ ଇଟା ସିଧା ପଲେଇ ଆସ୍ଲୁ ବିନକାକେ, ଆର୍ ବିନକାରେ ଇଟା ଲସି ପିଇଲୁ, ଆଉ ଟିକେ ଅଟକିଲୁ, ଆଜ୍ଞାକର୍ କାଁ କାମ୍ ଥିଲା ଯେ 10 ମିନିଟ୍ ବାଇ ଅଟକିଲୁ ଆମେ। ଲସି ପିଉନ୍ ପିଉନ୍ କିନି ସେମାନେ ପଲେଇ ଆସ୍ଲେ। ତ ଇଟା ଫେର୍ ଘରକେ ଆସ୍ଲୁ ଜଲ୍ଦି ଜଲ୍ଦି, ଫେର୍ ରନ୍ଧା ବଢ଼ା କଲେ ହିଁ ସବ୍ ତ ଯାଇଛୁଁ, ଆଉ କିଏ ରାନ୍ଧବାନ? ତ ତ ପଲେଇ ଆସ୍ନୁ ଦେଖୁନ୍ ଘରକେ ଝାଲ୍ ମଇଲ୍ ଦେଇକରି, ଫେର୍ ବି ତ 10:30 ହେଇଗଲା ଆମକୁ। ଆଉ ଆସ୍ନୁ ଆଉ ମୁଇଁ ଯାଉଛେଁ ଫେର୍ ଟିକେ ଗାଧି ଦେମି। ସକାଲେ ତ ଗାଧିଥିନି, ଗାଧିକରି ଫେର୍ ରନ୍ଧାବଢ଼ା ଷ୍ଟାର୍ଟ କର୍ମି। ଆଉ ଇହାଦେ ଇଟା ହଉଛେ ଉପର୍ ବେଲିର୍ ଭିଡ଼ିଓ ଏ। ତ ଇଟା ମୁଇଁ ସବୁଦିନ ଆମେ ଉପର୍କେ ଟିକେ ପଲେଇ ଆସୁଁ ଉପର୍ ବେଲି। ଆର୍ କାଁ କରବ, ଗରମ୍ ତ ଲାଗୁଛେ। ଆର୍ ଆମର୍ ଉପର୍ ତ ମୁଇଁ କେଭେ ନାଇଁ ଦେଖେଇଥାଇନ, ଆଜି ଦେଖଉଛେଁ। ତ ଏଟା ସମସ୍ତଙ୍କର୍ ଛାତ୍ ଦେଖୁନ୍, ଲାଗି ଲାଗି ପୁରା ପଡ଼ିଛେ। ଇଟା ଗୁଟେ ଛାତ୍ରେ ପଡ଼ିଛେ, ତାପରେ ଇ ସାଇଡ଼୍ରଟା ଆମର୍ଟା, ସିଆଡ଼େ ମୋର୍ ଦିଅର୍ ଘରଟା, ଇ ଫାଲିଟା ମୋର୍ ଦିଅର୍ ଘରଟା। ଆର୍ ସମସ୍ତର୍ଟା ଦେଖୁନ୍, ଲାଗି ଲାଗି ପୁରା ଛାତ୍ ପଡ଼ିଛେ। ତ ମତେ ଭଲ୍ ଲାଗ୍ସି ଉପର୍କେ ଗଲେ, ଅଧା ଘଣ୍ଟା ବୁଲ୍ଲେ କିନି, ସମସ୍ତେ ଯାଏସୁଁ ବଲୁନ୍ ତ ଭଲ୍ ଲାଗ୍ସି। ଉପର୍ର ହାୱା ପବନ୍, ଗଛ୍ ଖୁଟ୍ ସବୁ ଲାଗିଛେ। ଆର୍ ଆମର୍ ଘର୍ ଯେନ୍ଟା ଇନ ପୁରା ଖେତରାନୁ ଲାଗିଛେ। ଆଉ ଇଟା ବିନି ନେଇକିରି ଗଲା ମୁଢ଼ି, ଝାଲ୍ ମୁଢ଼ି କିଏ ଗୁଟେ ଆନିଥିଲା ବଏଲେ ହେଟା ଦୁହି ଜଣ ମିଶିକିରି ଖାଇ ଦଉଛୁ ମୁଢ଼ି। ତାର୍ ଭଲ୍ ଲାଗ୍ଲା, ଖାଇଲି ମୁଇଁ ବଏଲେ। ତ ଖାଇଲୁଁ ଦୁହେଁ ମୁଢ଼ି ଆର୍ ଫିର୍ ମୁଇଁ ତଲ୍କେ ପଲେଇ ଆଉଛେଁ। ମୁଢ଼ି ଭଲ୍ ଲାଗ୍ଲା ଖାଇବାର୍ ଲାଗି, ବଢ଼ିଆ ସେ ଦେଖୁନ୍ ମୁଗଫଲି, ଚନା ସବ୍ ମିକ୍ସ କରିକରି ନ କିନି ବନେଇଥିଲା ବଏଲେ ମତେ ଭଲ୍ ଲାଗ୍ଲା। ଫିର୍ ମୁଇଁ ତଲ୍କେ ଇଟା ଉତରି ଆଇଲି ମୁଢ଼ି ଖାଇବାର୍ ଲାଗି। ନାଇଁ ଉତରିବାର୍ ତାଲି, ଇଟା ଅଛେଁ ତାଲି, ଖାଉଛେଁ ତାଲି, ସବୁଆଡ଼େ ଟିକେ ଭିଡ଼ିଓ ଟିକେ ବନାମି ବୋଲିକିରି କିନି ଇଟା ପଲେଇ ଆସିଛେଁ। ଆଉ ଫିର୍ ରାତିର ରନ୍ଧାବଢ଼ା ତ ସୁସ୍ତା ମୁଇଁ କର୍ସି, ବେଶୀ ଜଲ୍ଦି ନାଇଁ କରେ, ସୁସ୍ତାନ ରାନ୍ଧ୍ମି, ଲେଟ୍ରେ ଖାଏସୁଁ ସମସ୍ତେ। ଆର୍ ଫେର୍ ଟିକେ ମୁଇଁ ଉପର୍କେ ଦେଖେଇ ଦେଉଛେଁ। ଦେଖୁନ୍, ସବୁଦିନ ଯେନ୍ତା କହେସିଁ ଆଜି ବି ହେନ୍ତା କହେମି, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ, ପ୍ଲିଜ୍ ଲାଇକ୍ କରବେ, ଯେନ୍ ମାନେ ବି ଚ୍ୟାନେଲ୍ରେ ନୂଆ ଦେଖୁଛନ୍ ସବସ୍କ୍ରାଇବ୍ ଟିକେ କରିଦେଉନ୍, ଆଉ ଲାଇକ୍ ନାଇଁ କରିକି ନାଇଁ ଯିବେ। ସପୋର୍ଟ ଦରକାର ବହୁତ୍, ଆପଣମାନଙ୍କର ସପୋର୍ଟ। ତ ଆମର୍ ଛାତ୍ ଉପରୁ ଦେଖୁନ୍, ଇଟା ଫୁଲ୍ ଗଛ୍, ମନ୍ଦାର ଗଛ୍ ଯେନ୍ ଜଗା ହେଇଛେ, ଉପର୍କେ ଚଢ଼ିକିରି ବି ତୁଲଲେ ସବୁ ପରିଛାକିରି ତୁଲି ହେଇଯାଏସି। ଆଉ ତଲୁ ବି ତୁଲସୁଁ, ଯେନ୍ଟା ପହଞ୍ଚି ନାଇଁ ପାରମୁ ଉପର୍କେ ପଲେଇ ଆଇକିରି ତୁଲି ଦେସୁଁ। ଆଉ ଏଟା ସମସ୍ତଙ୍କର ଉପର୍ ବି ଦିଶୁଛେ। ଗଛ୍ ଖୁଟ୍ ଆମର୍ ଇନ ଟିକେ ଜହ ଅଛେ ବଲୁନ୍ ତ, ଗଛ୍ ଖୁଟ୍ ଦେଖୁନ୍ ତ। ତ ଫେର୍ ମୁଇଁ ମୁଢ଼ି ଘିନି ଆନ୍ଲି ଆର୍ ଏଟା ଦୁଲିରେ ଦୁଲି ଦୁଲି କରି ଦୁହି ଜଣ ଖାଉଛୁଁ। ମୁଢ଼ି ଚନା ଆନିଥିଲା, ଗୁପଚୁପ୍ ଆନିଥିଲା। ତ ମୁଢ଼ି, ଚନା, ଗୁପଚୁପ୍ ସବୁ, ଚନା ଆର୍ ଗୁପଚୁପ୍ ଖାଇକିରି ଆଇଲୁ, ମୁଢ଼ି ଧରିକିରି ଆଇଲୁ ଆର୍ ଦୁଲି ଦୁଲି ଖାଉଛୁଁ ଆମେ ମୁଢ଼ି। ତାପରେ ପଡ଼ଲା ମୋର୍ ପାଲି। ତ ଭିଡ଼ିଓକେ ଇନ ମୁଇଁ ଏଣ୍ଡ କରମି, ଆଉ ଆଗ୍କେ ଭିଡ଼ିଓ ନାଇଁ କରିନ। ସନ୍ଧ୍ୟାରେ ଭିଡ଼ିଓ ନାଇଁ କରି, ସେଦିନ ବି ମୁଇଁ କହିଥିନି, ଛୁଆକର୍ ଡିଷ୍ଟର୍ବ ହେସି, ପଢ଼ା ଉଢ଼ା ପଢ଼ବେ, ଫିର୍ ଭିଡ଼ିଓ କରୁଥିବ, ଫିର୍ ଅନ୍ଧାର୍ ହଉଥିବା, ତ ହେଥିର୍ଲାଗି କିନି ମତେ ବି ଭଲ୍ ନାଇଁ ଲାଗେ। ଆଉ କାଣା ହେ ରୁଟି ରୁଟା, ତରକାରୀ ତୁରକାରୀ ହେତ୍କି କେନ ବଲସି। ଆଉ ସନ୍ଧ୍ୟାରେ ଯେନ୍ ଗରମ୍ ହଉଛେ ଯେ କାଣା। ଫେର୍ ଗୁଟେ ନେକ୍ସଟ ଭିଡ଼ିଓ ତକ୍ ରହେଲି ମୁଇଁ, ବାଏ।